ସୋଭରେନିଟି, ଯେନ୍ଟାକି କହେସୁଁ ଜନସାଧାରଣଙ୍କ ସାର୍ବଭୌମତ୍ୱ। ସାର୍ବଭୌମତ୍ୱ ମାନେ ହେଲା କାଣା? କ୍ଷମତାର ଅଧିକାରୀ, ଯାହାକେ ବେଶୀ କ୍ଷମତା ଦିଆଯାଇଥିବା, ସୁପ୍ରିମ ପାୱାର ହେଲା, ସୁପ୍ରିମ ପାୱାର। ଯାହାର ହାତେ ସୁପ୍ରିମ ପାୱାର ଅଛେ, କାହାର ହାତେ ଅଛେ? ଜନସାଧାରଣ, ଆମର୍ ମାନଙ୍କର ଉପରେ କାଣା ସୁପ୍ରିମ ପାୱାର ଅଛେ। କେନ୍ତା? ଯଦି ଆମର୍ ଇଲେକ୍ସନ ହଉଛେ ଆଉ ଆମେ ଲୋକମାନେ ଯଦି ଭୋଟ ଦେଇ ନା ଯିମା, ଭୋଟ ଦେଇ ନା ଯିମା ବେଲେ କାଣା ହେବା? ଯିଏ ରିପ୍ରେଜେଣ୍ଟେଟିଭଟେ ଉଠବାର୍ ଥିବା କି ଜିତବାର୍ ଥିବା, ସେମାନେ ଭୋଟ ନା ହେଇପାରେ ବୋଲେ ସେମାନଙ୍କର ଡିସିଜନ ସେଚେନୁ ରହିଯିବା। କିଏ ଜିତଲା, କିଏ ହାରଲା, କିଛି ଜଣା ନା ପଡ଼େ। ବୁଝିହେଲା? କାରଣ ଲୋକମାନେ ଭୋଟ ଦେଇ ନାଇଁ ଆଇଲେ। ତ ଲୋକମାନଙ୍କରନୁ ଡେମୋକ୍ରେସିଟା କିଏ, ଚେରଟା କିଏ? ଲୋକମାନେ। ଯଦି ଲୋକମାନେ ଭୋଟ ଦେଇ ଯିବେ, ତାଙ୍କର କ୍ଷମତାକେ ସେମାନେ ଠିକ୍ ସେ ୟୁଜ୍ କରବେ, ବେଲେ ଯାଇ ଆମକୁ ରିପ୍ରେଜେଣ୍ଟେଟିଭ ଗୁଟେ ମିଲବା। ତ ଆମର ବଡ଼ କ୍ଷମତା କାଣା? ଭୋଟ ଏ, ଭୋଟ। ଭୋଟ ଦେବାର କ୍ଷମତା ଆମକୁ ଦିଆଯାଇଛେ, ସେଟା ହିଁ ସବୁଠାରୁ ବଡ଼ କ୍ଷମତା ଏ। ଆଗକେ ଯାଇକରି ଦେଶଟା କେନ୍ତା ଚାଲବା, କାହାର ହାତେ ରହେବା, ସେଟା ଆମେ ଡିସାଇଡ୍ କରି କରି ଆମେ ଭୋଟ ଦେମା। ଯଦି ଭୋଟ ନା ଦେମା, ବେଲେ ଆମର୍ ରିପ୍ରେଜେଣ୍ଟେଟିଭ କିହେ ବାହାରି ନା ପାରନ୍। ବୁଝିହେଲା? ତ ଭୋଟ ପ୍ରୋସେସ ଯେନ୍ ହଉଛେ, ଇଲେକ୍ସନ ପ୍ରୋସେସଟା, ଆଉ ଆମର୍ ସେତେବେଲେ ଆମକୁ ସୁପ୍ରିମ ପାୱାରଟା ଦିଆଯାଇଛି, କାରଣ ଭୋଟରୁ ହିଁ ଡେମୋକ୍ରେସିଟା ଷ୍ଟାର୍ଟ ହେଇଥିସି। ବୁଝିହେଲା? ତ ସୁପ୍ରିମ ପାୱାର ଆମର୍ ହାତେ ରହେଲା, ଜନସାଧାରଣଙ୍କ ହାତେ ରହେଲା। ସେ ଜିନିଷଟା ତମେ, ସେ ଦୁଇଟା ପଏଣ୍ଟ ତମକୁ ଲେଖବାର ଅଛି। କେନ୍ତା କ୍ଷମତାଟା ଆମର୍ ହାତେ ରହେଲା। ଆମେ ଯଦି ଚାହେମା ବେଲେ ସରକାର ତୁରନ୍ତ ବଦଲେଇ ବି ପାରମା। ଯେନ୍ତା କି ଏକ୍ଜାମ୍ପଲ ଅଛେ, 2024 ଇଲେକ୍ସନରେ ଦେଖିଥିବ, ଓଡ଼ିଶାରେ ଆଗରୁ 24 ବର୍ଷ ଧରି କରି ବିଜେଡିର ଶାସନ ଚାଲିଥିଲା। ତ ଓଡ଼ିଶାର ଲୋକମାନେ ଅଧିକାଂଶ ଚାହିଁଲେ ବୋଲି ତ ସରକାରଟା ଚେଞ୍ଜ ହେଇଗଲା, ବିଜେଡିରୁ ବିଜେପି ହେଇଗଲା। କେଁ ହେଲା ଯେ? ଏଇ କ୍ଷମତା ଲାଗି ଆମେ ଭୋଟ ଦେଲା ବୋଲି ଇ କ୍ଷମତା ଲାଗି କାଣା ସରକାର ବି ଚେଞ୍ଜ ହେଇପାରୁଛେ। ତ ଇ ଦୁଇଟା ପଏଣ୍ଟ ବି ତମେ ସେଥି ଆଡ୍ କରିଦେବ। ଭୋଟିଂ ପାୱାର ଯେହେତୁ ଆମର୍ ନୁ ରହୁଛେ, ତ ଆମେ ଜନସାଧାରଣ ହଉଛୁଁ ସବୁ ସୁପ୍ରିମ ପାୱାରର ରୋଲ ପ୍ଲେ କରୁଛୁ। ବୁଝିହେଲା? ତ ଦେଖ, ଇ ଇମେଜକେ ଦେଖ, ଇଟା ଜଣେ ମନେ କରୁନ୍ ରିପ୍ରେଜେଣ୍ଟେଟିଭଟେ ଅଛେ, ଗୁଟେ ପଟା ସାହାଯ୍ୟରେ ଅଛନ୍, ଇଟା ହଉଛନ୍ ଲୋକ୍। ଯଦି ଲୋକ୍ ଇନୁ ଅଲଗି ଯିବେ, ଇଆଡ଼କେ ପଲେଇ ଆଇବେ, ବେଲେ ଇଟା ଭୁଷୁଡ଼ି ଯିବା କି ନି? ଭୁଷୁଡ଼ି ଯିବା, ସେ ତଲେ ପଡ଼ବା, ଏମଏଲଏ ହଉ କି ଏମପି ହଉ। ତ ଲୋକଙ୍କର ହାତେ ମେନ୍ ପାୱାରଟା ରହୁଛି, ସୁପ୍ରିମ ପାୱାର, ହେଲା, ସେଟା ହଉଛି ସାର୍ବଭୌମତ୍ୱ।